ଆଜି ମୁଇଁ ତମର୍ମାନଙ୍କର୍ ସହିତ ଖୁଟିଆ ଚନାର୍ ତରକାରୀ ରେସିପିଟା ସେୟାର୍ କରମି। ତ ସେଟାକେ ବନାବାର୍ ଲାଗି ପହେଲା ମୁଇଁ ଗୁଟେ ବଡ଼୍ ସାଇଜ୍ର ଆଲୁକେ ଚାର୍ ପିସ୍ କରି କାଟିକିରି ତିନିଟା ସିଟି ମାରବାର୍ ତକ୍ ଛାଡ଼ି ଦେଇଥିଲି। ଆଉ ଏଟା ସିଟି ମାରି ସାରିଲା ପରେ ଇଟାକେ କାଢ଼ିଦେମି। ଇଟା ଖୁଟିଆ ଚନା ଆଉ ଇଟାକେ କିନି ସେଙ୍ଗା ବି କହେସନ୍। ଆଲୁଟା 50% ସିଝବା ଏନ୍ତା ସିଟି ମାରବେ, ଆଉ ଯଦି ନୂଆ ଆଲୁ ହେଇଥିବା ଦୁଇଟା ସିଟି ବି ମାରଲେ ଚଲବା। ଆଉ ସେ ଯେନ୍ ଖୁଟିଆ ଚନା ବା ସେଙ୍ଗାକେ ରଖିଥିଲା ବାଛିକି, ସେଟାକେ ଦେଇକରି ଆଉ ଦୁଇଟା ହୁଇସିଲ୍ ଦେଇଦେମା। ବେଶୀ ନାଇଁ, ମାତ୍ର ଦୁଇଟା ନ ହୁଇସିଲ୍ ଦେଇଦେମା। ଦୁଇଟା ହୁଇସିଲ୍ ଦେଇ ସାରିଲା ପରେ ଦେଖୁନ୍, ଇଟା ହେଇଗଲାନ। ଇଟାକେ ଇହାଦେ କାଢ଼ି ଦେଖ୍ମା। ଆଲୁ ବି ଆମର୍ ଭଲସେ ସିଝିକି ଚନା ବି ଭଲସେ ସିଝି ଯାଇଥିବା। ତ ପାନିରୁ କାଢ଼ିକିରି ମୁଇଁ ଥାଲି ଗୁଟେରେ ସେଟାକେ କାଢ଼ି ନେଲି। ଆର୍ ଆପଣମାନେ କିଏ କିଏ ଆଗରୁ ବନେଇଛନ୍ କିନି ଖୁଟିଆ ଚନା ତରକାରୀ ଯେ କହେବେ। ଆର୍ ମୁଇଁ ଯେନ୍ତି ବନଉଛେଁ, ଥରେ ମୋର୍ ଏନ୍ତା ବନେଇ ଦେଖୁନ୍, ଦେଖିବେ ତରକାରୀ ବହୁତ ହି ବଢ଼ିଆ ଲାଗ୍ବା। କେତେ ବଢ଼ିଆ ସିଝି ଯାଇଛେ ଦେଖଲେ ନା। ତ ସବୁ ହେଇସାରିଲା ପରେ ଇଟାକେ ସାଇଡ଼୍କେ ରଖିଦେମା। ଆର୍ ଗ୍ୟାସ୍କେ ଅନ୍ କରି ନେଇ କରି ଗୁଟେ କଢ଼େଇଟେ ନେଇଯିମା। ଆର୍ ସେ କଢ଼େଇରେ କାଁ କରବେ ନା, 2 ଚାମଚ ତେଲ୍ ଦେଇ ନେଇଯିବେ। ତେଲ୍ଟାକେ ଭଲ୍ ଭାବେ ଗରମ୍ କରିଦେମା। ଆର୍ କଲର୍ ଆସ୍ବା ବୋଲି ମୁଇଁ ଇନ ହାଫ୍ ଚାମଚ ଏନ୍ତା ଚିନି ଦେଇଦେଲି। ଚିନିକେ ଟିକେ ଭଲ୍ କଲର୍ ହେଇ ଆସ୍ଲା ପରେ ଚୁପିକି ରଖିଥିବା ପିଆଜ୍ ଆର୍ ଲେସୁନ୍କେ ଦେଇକିରି ଭଲ୍ ଭାବେ ଭାଜି ନେଇଯିମା। ଇଟା ଭାଜି ହଉଥିବା ବେଲେ ମୁଇଁ ଗୁଟେ ମସଲାଟେ କାଁ କରମି ନା, ଟିକେ ପାନିରେ ଗୁଲିକି ରଖିଦେଇଥିମା। ଯେନ୍ ଗିଲାସ୍ରେ ଉଇଲ୍ ଲେସୁନ୍ ଚୁପିଥିଲି, ହେ ଗ୍ଲାସ୍ରେ ଅଧା ଗିନା ବାକିରେ ପାଏନ୍ ନେଇଛେଁ। ଆର୍ ଇଟା ଦେଖୁଥିବେ, ମୋର୍ ହଉଛେ ମସଲା ଡବା ମାନେ। ଇ ଡବାରୁ ନେଇଗଲି 1 ଚାମଚ ଜିରା ଧନିଆ ଗୁଣ୍ଡ, ଯେନ୍ଟା କି ମୋର୍ ମା ଗୁଟେ ନେ ମିଶେଇକି ରଖିଦେଇଥିସନ୍। ଆର୍ ଏଟା ହଉଛେ ଗରମ ମସଲା, କି ଜୟଗୁରୁ ମସଲା ରଖା ହେଇଛେ, ଆଉ ଏଟା ହଉଛେ ଗରମ ମସଲା। ଟୋଟାଲ୍ ତିନିଟା ମସଲା ଅଛେ। ତ ମସଲାକେ ଭଲ୍ ଭାବେ ପାଏନ୍ରେ ଗୁଲିକି ରଖିଦେଲି। ଇହାଦେ ଆମର୍ ଉଇଲ୍ ଭଜା ବି ହେଇଗଲାନ। ତ ସେନେ ମୁଇଁ କାଁ କଲି ନା, 1 ଚାମଚ, ଛୋଟ୍ ଚାମଚ, ଦେଖିପାରୁଥିବେ ମୋର୍ ଚାମଚ କେଡ଼େ ଛୋଟ୍ଟା, ସେ ଚାମଚରେ ଚାମଚେ କଲର୍ ଗୁଣ୍ଡ, ଚାମଚେ ହଲ୍ଦି ଗୁଣ୍ଡ ଆର୍ ଚାମଚେ ଜଲାଲା ମିର୍ଚା ଗୁଣ୍ଡ ଦେଇକରି ଭଲ୍ ଭାବେ ଟିକେ ଭାଜି ନେଲି। ତ ଇ ସବୁ ଭାଜି ହେଇ ସାରିଲା ପରେ କାଁ କଲି ନା, ଛୋଟ୍ ଆର୍ ବଡ଼୍ ଦୁଇଟା ଟମାଟୋକେ, ଗୁଟେ ମିଡ଼ିୟମ୍ ସାଇଜ୍ ଆଉ ଗୁଟେ ସ୍ମଲ୍ ସାଇଜ୍ର ଟମାଟୋକେ କାଟିକି ରଖି ନେଇଥିଲି ଆର୍ ଦେଇଦେନି। ଆର୍ ଟମାଟୋ ଦେଇ ସାରିଲା ପରେ ତ ନୁନ୍ ନାଇଁ ଦେଲେ ନାଇଁ ହୁଏ, ତ ସେଥିର୍ ଲାଗି ସ୍ୱାଦ୍ ଅନୁସାରେ ନୁନ୍ ବି ଦେଇ ଦେଇକରି ଇଟାକେ ଭଲ୍ ଭାବେ ଟିକେ କଷିଦେନି। କଷି ହେଇ ସାରିଲା ପରେ କାଁ କର୍ମା, ଏଟାକେ ଚୁପି ଚୁପା ଦେମା ଆର୍ ରଖିଥିନା ଯେନ୍ ସିଝେଇକି ଆଲୁକେ, ସେଟାକେ ଏଥିରେ ହାତେ ମେସ୍ କରିକିରି ଦେଇଦେମା। ବେଶୀ ମେସ୍ କରବାର୍ ନାଇଁନ, ହାତେ ଯେତେ କର୍ ମେସ୍ ହେବା ହେତେ କର୍ କର୍ମା। ହେଇସାରିଲା ପରେ କାଁ କର୍ମା, ଯେନ୍ ଖୁଡ଼ିଆ ଚନା ବା ସେଙ୍ଗାକେ ରଖିଥିମା, ସେଟାକେ ବି ଦେଇଦେମା। ଆପଣଙ୍କର୍ ସାଇଡ଼୍ରେ ଇଟାକେ କାଁ ବୋଲସନ୍ ଯେ କହେବେ। ଆମର୍ ଘରେ, ଆମର୍ ପଶ୍ଚିମ ଓଡ଼ିଶା ଆଡ଼େ ଏଟାକେ ଖୁଡ଼ିଆ ଚନା ବୋଲସନ୍। ଆର୍ ଯେନ୍ ଗୁଲିକି ରଖିଥିନି ମସଲାକେ ଇହାଦେ ଏନେ ଦେଇଦେମି। ତ ଏସବୁକେ ଦେଇକରି ଭଲ୍ କରି ଗୁଟେ ଫୁଟା ହେବାର୍ ତକ୍ ଛାଡ଼ିଦେମା। ଇଟା ମୁଇଁ ବେଶୀ ଝୋଲ୍ ନାଇଁ କରି, ଟିକେ ନୁନ୍ ଝୁଲିଆ ନୁନ୍ ଝୁଲିଆ, ଟିକେ ଗ୍ରେଭି ଟାଇପ୍ର କରିଛେଁ, ତାକି ତରକାରୀଟା ବହୁତ ଭଲ୍ ଲାଗ୍ବା। ବହୁତ କମ୍ ମସଲାରେ ବହୁତ ସୁନ୍ଦର ଯେନ୍ ତରକାରୀଟା ବନିଗଲା, ଦେଖିପାରୁଥିବେ। ଟିକେ ଫୁଟି ଆସ୍ଲା ପରେ ଗ୍ୟାସ୍କେ ଅଫ୍ କରିଦେମା। ଦେଖୁନ୍, ବନିଗଲା ଆମର୍ ଖୁଡ଼ିଆ ଚନା ଦାଲି ବା ତଡ଼କା ବି, ତରକାରୀ ବା ତଡ଼କା ବି ଆପଣମାନେ କହିପାରବେ। ତ ଇହାଦେ ଇଟାକେ ପ୍ଲେଟ୍ରେ ଗରମା ଗରମ ସର୍ଭ କରି ଦଉଛେଁ। ଆପଣମାନେ ଇଟାକେ ଭାତ୍ ସହିତ କିମ୍ବା ରୁଟି ସହିତ ବି ଖାଇପାରବେ। ଦେଖୁନ୍, ବହୁତ ବଢ଼ିଆ ହେଇଛେ। ଆପଣମାନେ ନିହାତି ଥରେ ଇଟାକେ ଟ୍ରାଏ କରବେ। ଆର୍ ଯଦି ଭଲ୍ ଲାଗଲା, ଚ୍ୟାନେଲ୍କେ ଲାଇକ୍, ସେୟାର କରି ନେଇଯିବେ। ଚ୍ୟାନେଲ୍ରେ ଯେନ୍ମାନେ ନୂଆ ଥିଲେ, ଚ୍ୟାନେଲ୍କେ ସବସ୍କ୍ରାଇବ୍ କରି ପାଖେ ଥିବା ବେଲ୍ ଆଇକନ୍କେ ଦବେଇ ଦେବେ, ତାକି ଆଗକେ ଯେନ୍ ବି ଭିଡ଼ିଓ ଆସିଲେ ଆପଣମାନଙ୍କର୍ ନିକେ ସେ ନୋଟିଫିକେସନ୍ଟା ଯାଇପାରବା। ତ ଦେଖୁନ୍, ବନିଗଲା ଆମର୍ ଖୁଡ଼ିଆ ଚନା ମସଲା ତରକାରୀ। ଦେଖୁନ୍, ପୁରା ରେଡ଼ି ହେଇଗଲା। ତ ଆର୍ କାଣା ଦେଖିଲେ ଚାହୁନ୍, ସଭେ ନିହାତି ଥରେ ଥରେ ଟ୍ରାଏ କରିବେ ଆଉ କହିବେ ତ କେନ୍ତା ଟେଷ୍ଟ ଲାଗଲା ଯେ। କମେଣ୍ଟ ସେକ୍ସନ୍ ତ ଆପଣମାନଙ୍କର୍ ଲାଗି ଅଛେ। ତ ନିହାତି ଆପଣମାନେ ଥରେ ବନଉନ୍ ଆର୍ କହିବେ। ତ ରହିଲି, ଜୟ ଜଗନ୍ନାଥ। ଦେଖା ହେମା ଆଉ ଗୋଟେ ଭିଡ଼ିଓରେ। ରହିଲି, thank you for watching. ଏନ୍ତା ଗୋଟେ ସୁନ୍ଦର ସୁନ୍ଦର ଭିଡ଼ିଓ ଦେଖମା ଆଗକେ। ଜୟ ଜଗନ୍ନାଥ, ରାଧେ ରାଧେ।